ହ୍ୟାଲୋ ସାଙ୍ଗମାନେ, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ତ ମୁଇଁ ମୋର୍ ଭିଡ଼ିଓକେ ଜହ ଟିକେ ମୁଇଁ ବ୍ଲଗ୍ ନାଇଁ ବନାବାର୍, କାଁ କରି ବେଲେ ମୋର୍ ମନିଟାଇଜ୍ ବି ନାଇଁ ହେବାର୍ କି ସବସ୍କ୍ରାଇବ୍ ବି ଜହ ହେନ୍ତା କମ୍ ବେଶୀ କରି ହେନ୍ତା ଜହ ନାଇଁ ବଢ଼ବାର୍, ତ ୱାଚ୍ ଟାଇମ୍ ବି ନାଇଁ ବଢ଼ବାର୍। ସେଥିର ଲାଗି ମନ୍ଟା ଟିକେ ଫାଟି ଫାଟି ଯାଉଛେ। ତ କାଁ କର୍ମା, ଏତ୍କି ଦୂର୍ ତାର୍ ମାନେ ଗମନ କରିଛେଁ ବୋଲିକରି ଟିକେ ମତେ ଅଫସୋସ୍ ଲାଗ୍ସି ଓ ଫେର୍ ମନ୍କେ ବୁଝାସି ଓ ଫେର୍ ଯେବେ ହେଲେ ଫଲ୍ ପାଏମି ନ ବୋଲିକରି ଭାବସି। ଆରୁ ଯେତେ ଜାଣା ହେଇଗଲେ ବି ବନ୍ଦ ନାଇଁ କରବାର୍ ମୁଇଁ। ତ ଫେର୍ ଥରେ ମୂଲ୍ କରିଦଉଛେଁ, ଫେର୍ ଥରେ ଏଇଟା ଛାଡ଼ୁଛେଁ, ଭିଡ଼ିଓ ମାନେ ଛାଡ଼ୁଛେଁ। ତ ଆପଣମାନଙ୍କୁ ମୋର୍ ଭିଡ଼ିଓଟି ଯଦି ପସନ୍ଦ ଲାଗୁଛେ ବେଲେ ଲାଇକ୍, ସେୟାର, କମେଣ୍ଟ ସବୁବେଲେ କରିଦିଅ। ତ ଯେନ୍ମାନେ ମୋର୍ ଚ୍ୟାନେଲ୍କେ ନୂଆ ଆସିଛ, ସବସ୍କ୍ରାଇବ୍ କର, କମେଣ୍ଟ କର, ସାଙ୍ଗମାନଙ୍କର ସାଙ୍ଗେ ସେୟାର କର, ଆଉ ଭଲ୍ ଲାଗିଲେ ଲାଇକ୍ ଗୁଟେ ଗୁଟେ ଦିଅ। ଆଉ ଭିଡ଼ିଓଟିକୁ, ମେନ୍ ଜିନିଷ୍, ଭିଡ଼ିଓଟିକୁ ମୂଲୁ ଲାଷ୍ଟ ତକ୍ ଦେଖ, ତ ମତେ ଭଲ୍ ଲାଗ୍ବା, ମୋର୍ ଚ୍ୟାନେଲ୍ଟି ମନିଟାଇଜ୍ ହେବା। ମତେ ପୁରା ଫୁଲ୍ରେ ଫୁଲ୍ ଦମ୍ରେ ସପୋର୍ଟ କର। ମୁଇଁ ଆପଣମାନଙ୍କର ବୁହେନ୍, କାହାର୍ ନାନୀ, କାହାର୍ ମା, ଛୋଟ୍ ମାନଙ୍କର୍ ମୁଇଁ ସମକୁ ଯାକିରି ତାର୍ ମାନେ ମୋର୍ ଆଶୀର୍ବାଦ ସମକୁ, ସଭେ ଆଗ୍କେ ଯାଉନ୍, ସଭେ ଭଲ୍ ହେଇକିରି ରହୁନ୍। ମୁଇଁ ବି ସମକୁ ଯାଇକିରି ପ୍ରାର୍ଥନା କରସି ବି ଭଗବାନଙ୍କ ପାଖରେ। ସଭେ ତାର୍ ମାନେ ଯେତ୍କି ତାର୍ ମାନେ ମୋର୍ ଚ୍ୟାନେଲ୍ ଭିତରେ ଅଛନ୍, ତ ସମସ୍ତେ ଭଲ୍ କରି ରହୁନ୍ ବୋଲିକରି ମୁଇଁ ସବୁବେଲେ ଆଶା କରସି। ତ ସବୁ ସମସ୍ତେ ଭଲ୍ କରି ରହୁନ୍। ତ ଚାଲନ୍ତୁ ବର୍ତ୍ତମାନ ଦେଖମା ମୁଗଫଲି ଆମରଟା କେତେ ହେଇଛେ ଦେଖାମି। ଆଉ ତ ବାକି ଭିଡ଼ିଓ ମାନେ ଦେଖେଇ ନି ପାରେ, ଟିକେ ଟିକେ ଖାଲି ସର୍ଟ ସର୍ଟ ଟିକେ ଦେଖାମି। ତ ଯେନ୍ ମାନେ ମତେ ପସନ୍ଦ କରୁଛ, ତ ମୋର୍ ଭିଡ଼ିଓଟିକୁ ମୂଲୁ ଲାଷ୍ଟ ତକ୍ ଦେଖ। ତ ଚାଲ ଯିମା। ଇଟା ଦେଖନ୍ତୁ ମୁଗଫଲିଟା, ଏତେ ମୁଗଫଲି ହେଇଛେ ଆମରଟା। ପାରା ପୁଇ ସବେ ଖାଇ କରି ଇଟା ଏତ୍କି ମୁଗଫଲି ହେଇଛେ। ତ ଇଟା ନା ଶୁଖବାର୍ ତେ, ଶୁଖଲେ ଇଟା ଥୁଇ ନେମୁ, ଭଲ୍ କରି ନା ଶୁଖବାର୍ ତେ। ତ ମୁଇଁ ଇଟା ଉପରକେ ଆସି ଆରୁ କାଁ କରସି କିନି, ଇନୁ ଏତ୍କି ବେଲିଆ, ଇହାଦେ 5:30 ବାଜିଥିବା, ଏତ୍କି ବେଲିଆ ଆଏସି ଆଉ ଭିଡ଼ିଓ ଜହ ତ ନାଇଁ ବନେ, ତିନିଟା ଭିଡ଼ିଓ ବନାସି। ଆଉ ଇନୁ ମୁଗଫଲିକେ ଖାଏସି। ଦେଖୁନ୍, ଇନୁ ଛୁଗଲା ମାନେ ପଡ଼ିଛେ। ଦେଖ, ମୁଇଁ ଖେଇଛି ଯେ ଇଟା ଛୁଗଲା ମାନେ ପଡ଼ିଛେ। ମୁଗଫଲି ଇନୁ ଭଲ୍ ଲାଗ୍ସି, ଶୁଖି ଗଲେ ଶୁଖାଟା ଭଲ୍ ଲାଗ୍ସି। ମୁଗଫଲି ଇନୁ ପିଟି ପିଟି କରି ଖାଏମି, ଆରୁ ଖାଇ ଖୁଆ ସାର୍ମି, ଆଉ ଘରକେ ଆଏସି। ତାପରେ କାଁ କରୁଥିଲୁ ରେ ବଏଲେ ମୁଗଫଲି ଖାଉଥିଲି ବୋଲି କରି କହେସି। ଆମର୍ ନିନି ବି ଆଏସି, ମୁଗଫଲି ଖାଉଛୁ ବୋଲି କରି କହେ। କଞ୍ଚା ମୁଗଫଲି ନି ଖା, ଯୁଡ଼େ ଖାଉଛି ରେ ବସୁନି। ଚାଲନ୍ତୁ ଦେଖମା।